Hello guys, Jay Jagannath. Welcome to my mini vlog. ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆଉ 2-3 ଦିନ ହେଇଗଲାନ ମୁଇଁ ଭିଡ଼ିଓ ବନେଇ ନାଇଁ ପାରୁଥି, ଆଉ ରେଗୁଲାର ଭିଡ଼ିଓ ଟିକେ ଦେଇ ନି ପାରବାର୍। ଆଉ ଦେଖୁନ୍, ଏଟା ଚନା ବୁତରା ହେଇଥିଲା, ଆଉ ଏଟା ଚନାକେ ବାଟି କରି ମୁଇଁ ଏଟା ବରା କରମି। ଆଜ୍ ଟିଫିନରେ କିଛି ନାଇଁ କରିନ, ବେଲେ ଚନାକେ ଟିକେ ବରା ବରା କରି ସେକିଦେଲେ ଭଲ୍ ଲାଗ୍ସି, ବେଲେ ଏଟା ଏନ୍ତା କରିଦେଲି। ଆଉ ମୋର୍ ଭିଡ଼ିଓଟାକେ ଭଲସେ ଦେଖବେ, ଚ୍ୟାନେଲ୍ଟାକେ ଲାଇକ୍ ସବସ୍କ୍ରାଇବ୍ କରବେ ପ୍ଲିଜ୍। ଆଉ ଦେଖୁନ୍, ଏଟା ହଉଛେ ମୋର୍ ଡେଲି ମୋର୍ କାମ୍। ମୋର୍ ମା ଘରେ ନାଇଁ ଥିଲେ ତ ସବୁ କବାର୍ କରବାର୍କେ ପଡ଼୍ସି, ଆଉ ଥିଲେ ତାପରେ କରସନ୍, ମୁଇଁ ହେନ୍ତା ହେଲ୍ପ କରି ଲାଗ୍ସି। ଆଉ ଏଟା ଦେଖୁନ୍, ଆଲୁ ଭାଜ୍ମି ମସଲା ଦେଇକରି, ସେଥିର୍ ଲାଗି ଚୁକ୍ଲା ଛଡ଼େଇ ଦଉଛେଁ। ଆଉ ଆଜକାଲ୍ ଦେଖୁନ୍, ଲାଇଫ୍ରେ ସବୁବେଲେ ଖାଲି ପ୍ରୋବ୍ଲେମ୍ ହିଁ ପ୍ରୋବ୍ଲେମ୍, କେତେବେଲେ ବି ପ୍ରୋବ୍ଲେମ୍ ସଲ୍ଭ ନି ହେବାର୍। ଆଉ ଆଜକାଲ୍ ଯଦି ଲୋକକେ କାଣା ଟିକେ କହି ନେଲ ବେଲେ ଲୋକ୍ ଘାଏକେ ମୁହଁ ଫୁଲଉଛନ୍, କାହାକେ କାଣା କହେବ ହେଲେ। ଆଉ କିଛି ବି କହି ନି ହେବାର୍। ଏନ୍ତା ଗୁଟେ କଥାଟେ ହେଇଛେ, ମୁଇଁ ଆପଣମାନଙ୍କର୍ ସାଙ୍ଗେ ଦିନେ ସେୟାର କରମି। ଆଉ ଦେଖୁନ୍, ଏଟା ମୁଇଁ ଆଲୁ କାଟି ସାଇଲି, ଚକି ଚକି କରି କାଟିଦେଲି। ଆଉ ତାପରେ ଦେଖୁନ୍, ହଲ୍ଦି ଦେଇଦେଲି, ହଲ୍ଦି ଦେଇକରି ତାପରେ ନୁନ୍ ଭିଲ୍ ଦେଇନେଲି। ଆଉ କଞ୍ଚା ମସଲାକେ ସାନ୍ମି ଏଥିନ୍, ଆଉ ଏନ୍ତା କରି ଟିକେ ଭାଜି ଦେଖ୍ମି ଆଜ୍ କେନ୍ତା ଲାଗ୍ବା ଯେ। ଆଉ ଦେଖୁନ୍, କେନ୍ତା ଭାଜୁଛେଁ ଯେ ମୁଇଁ। ଦେଖୁନ୍, ଏଟା ମସଲା ଦେଇଦେଲି। ଆଉ ତାକେ ସାନି ଦେମି ସବୁକେ ଭଲ୍ କରି। ଆଉ ସିଆଡ଼େ କଢ଼େଇକେ ଗରମ୍ କରିଦେଇଛେଁ, ଆଉ ତେଲ୍ ପକେଇଦେଲିନ କଢ଼େଇରେ। ତାପରେ ତେଲ୍ ଗରମ୍ ହେଇ ଆସ୍ଲା କି ଇଟାକେ ଯେନ୍ ସାନିଛେଁ ଆଲୁକେ, ତାକେ କଢ଼େଇରେ ଦେଇଦେମି। ଆଉ ଏଟା ମୁଇଁ ଫାର୍ଷ୍ଟ ଟାଇମ୍ ଏନ୍ତା କରୁଛେଁ, ମୁଇଁ ଏନ୍ତା ନାଇଁ ଭାଜେ। ଆଉ ମୁଇଁ ଭାଜ୍ଲେ ଏକା ମସଲାକେ ପହେଲା କଷିକରି ଭାଜ୍ସି। ଇଟା ଜଣେ କହେଲେ ଏନ୍ତା କରି ବି ଭାଜ୍ଲେ ଭଲ୍ ଲାଗ୍ସି ବଏଲେ, ବେଲେ ହଁ, ଭାଜି ଦେଖ୍ସି ବଏଲି। ଆଉ ଦେଖୁନ୍, ଇଟା ଦେଇଦେଲି। ଆଉ ଦେଖୁନ୍ କେନ୍ତା ଲାଗ୍ବା ଯେ କହେମି ମୁଇଁ ଆପଣଙ୍କୁ ଲାଷ୍ଟକେ କେନ୍ତା ଲାଗ୍ଲା ଯେ। ଆଉ ତାପରେ ଏଇଟା ସିଝବାର୍ ଲାଗି ମୁଇଁ ଥାଳିରେ ଢାବି ଦେମି ଏଥିନ୍ 10-15 ମିନିଟ୍ ଲାଗି। ତାର୍ପରେ ଦେଖୁନ୍, ଭଜାଟା ହେଇ ଆସ୍ଲାନ, ପୁରା ସିଝଲାନ। ଫିର୍ ବି ଟିକେ ଖଡ଼ଖଡ଼ା ହେବାର୍ ଲାଗି ସେ ନିଆଁରେ ଟିକେ ବସେଇଦେଲେ ଭଲ୍ ଲାଗ୍ସି। ଦେଖୁନ୍। ଆଉ ଏଜକା ଏକା ପଖାଲ୍ ଭାତ୍ ଆଉ ଆଲୁ ଭଜା, ବଡ଼ି ଚୁରା ହେଇଥିଲା। ଆଉ ମୁଇଁ ଏକା ଏଟା ଖାଏଲି। ଦେଖୁନ୍। ଆଉ ଏଟା ଦେଖୁନ୍, ମୁଇଁ ଖାଇ ବସିଛେଁ। ଆଉ ଭଜାଟା ଭଲ୍ ଲାଗୁଛେ। ଆଉ ମୋର୍ ଚ୍ୟାନେଲ୍ଟାକେ ଲାଇକ୍ ସବସ୍କ୍ରାଇବ୍ କରବେ। ଆଉ ମୋର୍ ଭିଡ଼ିଓଟାକେ ଡେଲି ଦେଖବେ। ଆଉ ରହିଲି, ଜୟ ଜଗନ୍ନାଥ।